ଆଜି ଆମେ ପଢ଼ମା କ୍ଲାସ 8ର ଉତ୍ପାଦକୀକରଣର ଅନୁଶୀଳନୀ ଆମେ କର୍ମା 4A, ଠିକ୍ ଅଛେ? ଉତ୍ପାଦକୀକରଣ ଫାର୍ଷ୍ଟ ଅନୁଶୀଳନୀ ହଉଛି 4A। ତ ଆମେ 3F ଯେ କମ୍ପ୍ଲିଟ କରିଥିଲାଁ, ତ ଆଜି ନ୍ୟୁ ଚାପ୍ଟର ପଢ଼ମା ଆମେ ଉତ୍ପାଦକୀକରଣ, ଆଉ ତାର ଅନୁଶୀଳନୀ ଆମେ କାଣା କର୍ମା? ଅନୁଶୀଳନୀ 4A କର୍ମା। ତ ସବୁ କାଣା ଉତ୍ପାଦକରେ ବିଶ୍ଳେଷଣ କରର ସବୁ ନମ୍ବର ଦିଆହେଇଛେ, ଯେନ୍ 22ଟା ନମ୍ବର ଅଛେ, ସବୁ ଉତ୍ପାଦକରେ ବିଶ୍ଳେଷଣ କର ଦିଆହେଇଛେ। ତ କେନ୍ ହିସାବେ ଆମେ ବିଶ୍ଳେଷଣ କର୍ମା, ଉତ୍ପାଦକରେ ବିଶ୍ଳେଷଣ କରସୁଁ, ସେଟା ମୁଇଁ ବତାମି। ତ ଗୁଟେ ଗୁଟେ କରି କର୍ମା ସବୁ ନମ୍ବର, ଠିକ୍ ଅଛେ? ତ ଆମେ ଫାର୍ଷ୍ଟ ନମ୍ବର ଯେନ୍ଟା ଦିଆହେଇଛେ, ନମ୍ବର 1, ସେଟା ଆମେ କର୍ମା। ନମ୍ବର 1ରେ କ୍ୱେଶ୍ଚନ ଅଛେ ଆମକୁ 12x plus 36। ତ ଇ ଗଣନ ସଂଖ୍ୟା ମାନଙ୍କର ଆମେ କାଣା କର୍ମା? ମୌଳିକ ସଂଖ୍ୟାର ବିଶ୍ଳେଷଣ ନାଇଁ କରସନ୍ କେଁ? ହେନ୍ ଆମେ ବିଶ୍ଳେଷଣ କର୍ମା, ଯେନ୍ତା କି ଇନୁ କମନ ନେମା। ଦେଖ, ଦୁହି ଗୁଣନୀୟକ ମନେ ରଖବାର ବହୁତ ଜରୁରୀ, ଉତ୍ପାଦକୀକରଣରେ ଗୁଣନୀୟକ ମନେ ରଖବାର ବହୁତ ଜରୁରୀ ଏ। ତ ଦେଖ, ଆମେ ଇନୁ ଇଟାକେ ବିଶ୍ଳେଷଣ କର ବେଲେ ଆମେ ଇଟା କେନ୍ତା କର୍ମା? ତ ଆମେ ଏଇ ଦୁଇ ସଂଖ୍ୟା ଭିତରୁ କିଛି ଗୁଟେ କମନ ନେମା, ଯିଏ କି ଦୁଇ ସଂଖ୍ୟାରେ ଡିଭିଜିବଲ ହଉଥିବାର କଥା। ଦେଖ, 12 ଅଛି, ଆମେ ଇନୁ 12କେ ଯଦି ଆମେ କମନ ନେଇଗଲା, ତ କାଣା ରହେଲା? x। 12, 12 ପଣିକିଆରେ 36 ଆଏସି କି ନା ଆସେ? ତ ଏନ୍ତା ସଂଖ୍ୟା ନେମା ଯେ ଦୁଇ ସଂଖ୍ୟାରେ କାଣା ହଉଥିବାର କଥା? ତାର ଗୁଣନୀୟକ ହେଇଥିବାର କଥା, କମନ ଫ୍ୟାକ୍ଟର ହଉଥିବାର କଥା। ବୁଝି ହଉଛେ? ସାଧାରଣ ଗୁଣନୀୟକ ହଉଥିବାର କଥା। ତ ଆମେ 12 ନେମା, 12 ପଣିକିଆରେ 36 ଅଛି, 12ର ଗୁଣନୀୟକ ଗୁଟେ ଏକ ହିଁ ଆସି, ଫ୍ୟାକ୍ଟର ଗୁଟେ 12ଏ, ହେନ୍ତା 36ର ବି ଫ୍ୟାକ୍ଟର ଗୁଟେ 12ଏ, ବେଲେ ଦୁହି ଲୋକର ଫ୍ୟାକ୍ଟର ହଉଥିବାର କଥା ସେ ସଂଖ୍ୟା। ଗୁଣନୀୟକ ଫ୍ୟାକ୍ଟର ବେଲେ କାଣା? ଗୁଣନୀୟକ ହଉଥିବାର କଥା। ଦେଖ, 12କେ ଆମେ ଇ ଦୁହି ଭିତରୁ ମୁଇଁ କାଣା ନେଲି? 12କେ କମନ ନେଲି। ତ 12, ଦେଖ, x ସାଙ୍ଗେ ଗୁଣନ କଲେ 12x ହେଲା, ପ୍ଲସ ଏତ୍କି ସଂଖ୍ୟା ଆସୁଥିବାର କଥା ତାର ମାନେ। ତ ଇନୁ କାଣି 12 ତିରି 36, ବୁଝିହେଲା? 12 ତିରି 36 ହଉଛେ କି ନାଇଁ? ଦେଖ, ଏଇଟା ଓ ବି ବିଭିନ୍ନ ପ୍ରକାର ହେବା, ତୁମର ଆନ୍ସର ତ ଏନ୍ତା ଦିଆ ହେଇଛେ, ବାକି ଦେଖ କାଣା ହେବା, 4 ଆମେ ଯଦି ଇନୁ ନେମା, 4 ଯଦି ନେଇଗଲା ବେଲେ ଇନୁ କେତେ ହେବା? 4 ତିରି 12, 3x plus 4 ନୁଆ 36 ହେଲା। ଏନ୍ତା ବି ଆମେ ନେଇ ପାରମା, ବୁଝି ହଉଛେ ତ? କିନ୍ତୁ ଆନ୍ସର କାଣା ହଉଛେ? ଯେହେତୁ ଆମେ ଇନୁ 12x plus 36 ଦିଆହେଇଛେ, 36, ତ 12 ଯଦି ଆମେ କମନ ନେଇ ଯାଉଛୁଁ, ଭିତରେ କାଣା ରହୁଛେ? x plus 3। ଏଇଟା ହଉଛେ ଆମେ ତାହାକେ କାଣା କଲା? ବିଶ୍ଳେଷଣ କଲା। ବୁଝି ହେଲା? କାଣା କଲା? ଆମେ ବିଶ୍ଳେଷଣ କଲା। ତ ମୁଇଁ ଏଇଟାକେ ମେଟେଇ ନେମି। ନେକ୍ସଟ ଆମେ ଯିମା ସେକେଣ୍ଡ ନମ୍ବର। ସେକେଣ୍ଡ ନମ୍ବର ଆମର ଅଛି 8a plus 4b। ତ ଇନୁ ଦୁହି ଲୋକନୁ କମନ କାଣା ଯିବା? ଦେଖ, 4 ଆମେ ନେମା କମନ, କେତେ କେ ନେମା? 4 କେ ଆମେ କମନ ନେମା। ଇନୁ 2 ନେଲେ ବି ହେବା କିମ୍ବା ଆମେ 4 ନେମା, ହେଲା। ତ ଆମେ କାଣା ନେମା ଇନୁ? ଯଦି ଆମେ 4 ନଉଛୁ, 4 ନଉଛୁ ବେଲେ କାଣା ହେବା ଇନୁ? 4 ଦୁଣେ 2a ପ୍ଲସ କାଣା ହେବା? 4 ଏକେ 4, 1 ତ ଆମେ ନାଇଁ ଲେଖୁ, 2a plus b, ହେଲା, 2a plus b। କିମ୍ବା ଆମେ ଯଦି 2 ନେମା କମନ, ଧର 2 ଯଦି ଆମେ କମନ ନେଲା, ତ ଆମର ଇନୁ କାଣା ହେବା? ଇନୁ ହେଇଯିବା ଆମର 4a plus 2b, ଠିକ ଅଛି? ତୁମେ ଦେଖ, ତୁମ ନିଜର ହିସାବେ କମନ ନେବ। ଉତ୍ପାଦକ ବିଶ୍ଳେଷଣୀ ଦେଖ କାଣା ହଉଛି, ବିଶ୍ଳେଷଣ କଲା ବେଲେ ଇ ସଂଖ୍ୟାଟା ପୁରା ଏନ୍ତା ଏକ୍ସାକ୍ଟ ବାହାରୁଥିବାର କଥା, ଯେତେ ବି ତୁମେ କମନ ନେବ। ତ ଏନ୍ତା ସଂଖ୍ୟା ଗୁଟେ ନେବ ଯାହାର କି ମାନେ ଗୁଣନୀୟକ ଗୁଣିତକ ହେଇଥିବେ ତାର ମାନେ ସେ ସଂଖ୍ୟାର। ଦେଖ, 4 ହେଲା, 4ଟା କାଣା ଏଇ ଦୁଇ ଲୋକର ସାଧାରଣ ଗୁଣନୀୟକ ଏ। 4 ଆମେ ଯେତେବେଲେ ନେଲା, 4 ଦୁଣେ 8, 8a ହଉଛେ, ପ୍ଲସ 4, ଇନୁ ପ୍ଲସ ଅଛି, ପ୍ଲସ ହେବା, 4 ଏକେ 4, 4b ହେଲା କି ନି? ଆମେ ଯଦି 2 ନେଇ ଯାଉଛୁ କମନ, ଆମର କାଣା ହେଇଯାଉଛେ? 2 ଚଉ 8a ପ୍ଲସ 2 ଦୁଣେ 4b ହଉଛେ କି ନାଇଁ ହେବା? ହଉ, ହଉଛେ। ତ ଆମେ ଯେନ୍ଟା ବି ହଉ ଗୁଟେ ଲେଖମା, ତ ମୁଇଁ ଇଟା ମେଟେଇ ଦେମି, ବୁଝାବାର ଲାଗି ଲେଖୁଛେଁ, ଗୁଟେ ଲେଖଲେ ବି ଚଲବା। ତ ଆମେ 3 ନମ୍ବର କର୍ମା। କ୍ୱେଶ୍ଚନ ଦିଆହେଇଛେ ଆମକୁ 22y minus 33z। ତ କେନ୍ ସଂଖ୍ୟା ଦ୍ୱାରା ଆମର 22, 33 ଡିଭିଜିବଲ ହେବା କହ? 22, 33 ତ ଗୁଟେ ନମ୍ବର ଅଛି, ଯେନ୍ଟା ହଉଛି 11, ଠିକ ଅଛି? 11 ଦ୍ୱାରା ଏଇଟା ପୁରା ପୁରା ଭାଗ ହେବା, ତ ଆମେ ଇନୁ 11 ନେମା, ହେଲା। 11 ଟୁ ଯା 11, 11 ଦୁଣେ 22, ତ 11 ଦୁଣେ 22y, minus ଅଛି, ଇନୁ ମାଇନସ ନେମା, 11 ତିରି 33z ହେଲା। ତ ଇଟାକେ ଯେତେବେଲେ କମନ ନେଇଛୁ ଆମେ, ଏଇ ସଂଖ୍ୟାକେ ଯେତେବେଲେ ତାର ସାଙ୍ଗେ ଗୁଣନ କର୍ମା, ଆମେ ଏଇ ସଂଖ୍ୟା ପାଉଥିବାର କଥା। ପୁରା ପୁରା ତାର ମାନେ ଡିଭିଜିବଲ ହଉଥିବା। ଦେଖ, 4 ଆମର 8 ଆଉ 4 ଦ୍ୱାରା ଡିଭିଜିବଲ ହଉଛେ, 12 ଆମର 12ରେ ଆଉ 36ରେ ଡିଭିଜିବଲ ହଉଛେ, ଠିକ ଅଛି? ତ ହେନ୍ତା ସାଧାରଣ ଗୁଣନୀୟକ ଆମେ ନେମା। ନେକ୍ସଟ ଯିମା ଆମେ 4 ନମ୍ବର। 4 ନମ୍ବର ଆମକୁ ଦେଇଛେ 14PQ plus 35PQR। ଓହୋ, PQR ଦେଇଛେ। ତ ଆମେ ଦେଖ, 14 ଆଉ 35 ତ କାହାର ଦ୍ୱାରା ଡିଭିଜିବଲ ହେବା? ଦେଖ, 2 ପଣିକିଆରେ 7 ଯିବା ଆମର। କେତେ ଯିବା? 7। ଗୁଣନୀୟକ ବାହାର କରାବ, ଯେନ୍ତା 14ର ଫ୍ୟାକ୍ଟର ବାହାର କରାସନ୍। ଦେଖ, 14 କାଣେ? 14 ଏକି 14, 2 ସତା 14, 2 ସତା 14, ହେଲା। ହେନ୍ତା 35ର ଆମେ ଫ୍ୟାକ୍ଟର ମାନେ ବାହାର କରାମା ବେଲେ 35 1 ଯା 35, ତାପରେ 7 ପଞ୍ଚା 35, 5 ସତା 35, ହେଲା। ତ ଦେଖ, ଦୁଇଥିରେ କମନ, 1 କେ ଛାଡ଼ି ନେଲେ କମନ ଗୁଣନୀୟକ କିଏ ଅଛେ? 7 ହଉଛେ ଆମର। କମନ ଗୁଣନୀୟକ କିଏ ଅଛି? 7 ହଉଛେ। ତ ଆମେ ସେ 7 ଦୁଇ ଦ୍ୱାରା ଡିଭିଜିବଲ ହେବା। ତାପରେ 7 ଦ୍ୱାରା ଏଇ ଦୁଇ ସଂଖ୍ୟା ତାର ମାନେ ଡିଭିଜିବଲ ହେବେ, ବିଭାଜ୍ୟ ହେବେ, ହେଲା। ତ ଯେନ୍ ପଣିକିଆରେ ଏଇ ଦୁଇ ନମ୍ବର ଅଛି, 14, 35, ସେ ପଣିକିଆର ସଂଖ୍ୟା ଏକା ବେଲେ 7ରେ ଦେଖ, 7 ଦୁଣେ 14, 7 ପଞ୍ଚା 35, ବୁଝି ହଉଛି? 7 ଦୁଣେ 14, 7 ପଞ୍ଚା 35। ତ ଆମେ 7 ଯଦି କମନ ନେମା, ତ ଇନୁ କେତେ ରହେଲା? 7 ଦୁଣେ 14, 2। PQ ବି ଆମେ କମନ ନେଇ ପାରମା, ଦୁହିନୁ ଯେହେତୁ PQ ଅଛେ, ତ ଆମେ ଇନୁ PQ ବି କମନ ନେମା। ଦେଖ, ଇନୁ ବି PQ ଅଛେ, ଇନୁ ବି PQ ଅଛେ, ଆର୍ ଗୁଟେ ଏକ୍ସଟ୍ରା ଦେଇଛେ। ତ ଆମେ ଇନୁ PQ କେ ଯେତେବେଲେ କମନ ନେଇମା, ଆମେ କାଣା ହେବା? 2 ଇନୁ ହେବା। PQ ତ କମନ ନେଇଛ, 7 ଦୁଣେ 14PQ ହେଲା, ପ୍ଲସ୍ ଅଛେ, ପ୍ଲସ୍ ଦେମା, 7 ପଞ୍ଚା 35, 5 ହେବା ଆମର, R ଗୁଟେ ରହିଯିବା, ହେଲା। ଦେଖ, 7 ଦୁଣେ 14PQ plus 7 ପଞ୍ଚା 35PQR ହେଲା କି ନାଇଁ ହେଲା? ହଉଛେ। ତ ଆମେ ନେକ୍ସଟ ଯିମା 5 ନମ୍ବର। 5 ନମ୍ବର ଆମକୁ ଦିଆ ହେଇଛେ 10, ସରି, ଇ ଲେଖିନେଲି ନ, 10A square B plus 5A, 10A square B plus 5A। ତ ଇନୁ ଆମର 5, ଦେଖ, ଆମେ ଯଦି 5 କମନ ନେମା, ଦେଖ, 5 ଦ୍ୱାରା 10, 5 ଦୁଣେ 10, 5 ଏକେ 5, ତ 5 ଦ୍ୱାରା ଡିଭିଜିବଲ ହଉଛେ ଦୁଇ ସଂଖ୍ୟା। ତ ଆମେ କାଣା କରମା? 5 ନେମା। ତ କାଣା କରମା, ବା ଏନ୍ତା ଫ୍ୟାକ୍ଟର ବି ତୁମେ ବାହାର କରି ପାରବ, ସାଧାରଣ ଗୁଣନୀୟକ ଯେନ୍ଟା ହେବା ସେ ତାର ଦ୍ୱାରା ଡିଭିଜିବଲ ହେବେ। ତ ଆମେ 5 ନେଲା ଇନୁ 5A ନେଇମା କମନ, କାରଣ ଇନୁ ଦୁଇଟା A ଅଛେ, A square ବେଲେ କାଣା? A into A, double A ଅଛେ। ତ ଆମେ A ଇନୁ ବି ଅଛେ, ଇନୁ ବି ଅଛେ, ତ 5A କେ ମୁଇଁ କମନ ନେଇଗଲି। ତ ଇନୁ ଆମେ କେତେ ପାଏମା? 5 ଦୁଣେ 10, AB ଗୁଟେ ରହେବା ଇନୁ, ହେଲା। କାରଣ ଇଟା A square ଅଛେ, A square ଅଛେ ବେଲେ ଦୁଇଟା A ଅଛେ, ଗୁଟେ A ଇନୁ ଅଛେ ବେଲେ ଆଉ ଗୁଟେ ରଖମା, ତାପରେ ତ ଗୁଣନ ହେଇକରି A square ହେବେ। ତ 5 ଦୁଣେ 10, A into A, A square ଆଉ B, ତ 10A square B ହେଲେ, ପ୍ଲସ୍ ଆମେ ନେମା, 1 ନାଇଁ ଲେଖଲେ ବି ଚଲବା, ଇନୁ A ଅଛେ, ଖାଲି 1 ଲେଖିନୁ, 1 ଲେଖିନୁ। A ତ ଆମେ କମନ ନେଇଛୁ ବେଲେ କାଣା ଲେଖମା? ଇନୁ 1 ଖାଲି ଲେଖିନେମା। 5A into 1, 5A ହେଲା ଇନୁ। ହେଲା, ବୁଝି ହେଲା? ତ ଉତ୍ପାଦକ ସାଧାରଣ ଗୁଣନୀୟକ ଯିଏ, ତାହାକେ ଆମକୁ ନେବାର ଅଛି, ଠିକ ଅଛି? ଇନୁ ଫ୍ୟାକ୍ଟର ମୁଇଁ ବତାଲି, ହେନ୍ତା 10 ଓ 5ର ସାଧାରଣ ଗୁଣନୀୟକ କିଏ? 5, ବୁଝି ହେଲା? ତ 5 ଦ୍ୱାରା ଆମର ଦୁଇ ସଂଖ୍ୟା ଡିଭିଜିବଲ ହଉଛି, ବିଭାଜ୍ୟ ହଉଛି, ବୁଝି ହଉଛି? ନେକ୍ସଟ ଆମେ 6 ନମ୍ବର ଯିମା। 6 ନମ୍ବର ଦେଇଛେ 15A square BC minus 10AB square C। ତାର ମାନେ କାଣା ଦେଖ, ମୁଇଁ ଇନୁ ଲେଖିଦେବାର୍ ଲାଗି ଚାହେମି, 15 ସାଙ୍ଗେ ଦୁଇଟା A, ଗୁଟେ B ଆଉ ଗୁଟେ C ଗୁଣନ ହେଇକରି ଅଛନ୍। A square ବେଲେ କାଣା? ଦୁଇଟା A ଗୁଣନ ହେଲେ ଆମେ ତାହାକେ A square, ଯେନ୍ତା 2ର ସ୍କୋୟାର ଇକ୍ୱାଲ ଟୁ ଆମେ 2 ଇଣ୍ଟୁ 2, ଦୁଇଟା 2 କେ ଗୁଣନ କଲେ କେତେ ହେସି ଆମର? 2ର ସ୍କୋୟାର ହେସି। ହେନ୍ତା A square means ହଉଛି ଆମର A ଦୁଇଟା କେ ଗୁଣନ କର୍ମା ବେଲେ A square ହେବା। ହେନ୍ତା B square ର ମିନ୍ସ ହେସି ଆମେ B ଦୁଇଟା କେ ଗୁଣନ କଲା। ଯେନ୍ ମାନେ ନାଇଁ ଜାନି ବି ଭଲସେ ବୁଝ। ତ ଇନୁ A square ଅଛି ବେଲେ ଆମେ କାଣା କଲା? ଦୁଇଟା A କେ ଗୁଣନ କଲା। ବିଶ୍ୱଜିତ ବତେଇ ଦଉଛେଁ ଟିକେ। ହେଲା, ଇନୁ କାଣା ହେବା ଦେଖ, B ଦୁଇଟା ଗୁଣନ ହେଇଛି। କାଣା ଗୁଣନ ହେଇଛି? B ଦୁଇଟା ଗୁଣନ ହେଇଛି। ବୁଝି ହେଲା? ତ ଆମେ ଯେତେବେଲେ ଦେଖ, 15 ଆଉ 10ର ସାଧାରଣ ଗୁଣନୀୟକ 5 ତିରି 15, 5 ଦୁଣେ 10, ଆମେ 5 ବି ନେଇ ପାରମା, ଠିକ ଅଛେ? ତ ଆମେ ନେମା ଇନୁ 5 ଯଦି ନେମା, 5 ନେଲା, ଇନୁ A square ଅଛେ, ଇନୁ ବି A ଅଛେ, ଇନୁ ବି B ଅଛେ, C ଅଛେ, ତ A, B, C କେ ମୁଇଁ ଯଦି କମନ ନେଇଗଲି, ଧର ମୁଇଁ ଇନୁ ନେଇଗଲି A, B, C, 5ABC କେ ଯଦି କମନ ନେଇଗଲି, ତ ଆମର କାଣା ହେବା? ଇନୁ 5 ତିରି 15, ଗୁଟେ A ହେବା, କାରଣ ଆମର A square ବି ହେବାର କଥା, ହେଲା, ଆଉ ମାଇନସ୍ 5 ଦୁଣେ 10, 2B, B ଗୁଟେ ରହେବା, ରହେବା କି ନାଇଁ ରହେ? ଇନୁ 2B ଗୁଟେ ରହେଲା ତ 5 ଦୁଣେ 10 AB square C ହେବା, ଆଉ ଇନୁ A ଗୁଟେ ରହେଲା ଯେ 5 ତିରି 15 A square BC ହେବା, ବୁଝି ହଉଛେ? କମନ କେନ୍ତା ନିଆଯାଏସି? ଇନୁ a square ଅଛେ, ଦୁଇଟା a ଅଛେ ବୋଲି ଇନୁ ଆମେ ଗୁଟେ a ରହେଲା, ଇନୁ ଦୁଇଟା b ଅଛେ ବୋଲି abc ଯାଇକରି ଇନୁ ଗୁଟେ b ରହେଲା, କାରଣ b ସାଙ୍ଗେ b ଗୁଣନ ହେବା ବେଲେ b square ହେବା। ବୁଝି ହେଲା? ତ ଆମେ କାଣା କମନ ନେଲା? 2 ଥି କେନ୍ ସଂଖ୍ୟା ଦ୍ୱାରା ଡିଭିଜିବଲ ହେ? 5 ଦ୍ୱାରା ଡିଭିଜିବଲ ହେ। ସାଧାରଣ ଗୁଣନୀୟକ କେତେ? 5 ହେ। ତ 5 a b c ଆମେ କମନ ନେଲା, ତ କାଣା ହେଲା? 5 5 ତିରି 15, a into a, a square bc। ଦେଖ ହଉଛେ, ମାଇନସ ମାଇନସ ଅଛେ, ମାଇନସ ଦେମା। 5 ଦୁଣେ 10, a ଆଉ c ତ ଅଛନ୍, b ଦେଖ ଇନୁ b ଅଛେ, b b ରେ ଗୁଣନ ହେଲେ b square, ତ 5 ଦୁଣେ 10 a b square c ହେବା। ବୁଝି ହଉଛେ? ଯେନ୍ ମାନେ ବି ନାଇଁ ବୁଝବାର୍, ଭଲସେ ଦେଖବ ଭିଡିଓକେ, ଦୁଇ ତିନି ଥର ଦେଖବ, ଆରାମରେ ବୁଝି ହେବା। ଆଗକେ ଆଗକେ ଯିମା ବେଲେ ବୁଝି ହେତେ ଯିବା। ତ ମୁଇଁ ଇଟା ଲିଭାମି, ନେକ୍ସଟ ଆମେ 7 ନମ୍ବର ନୁ କର୍ମା, ଠିକ ଅଛେ? ତ ଆମେ ଇହାନି କର୍ମା 7 ନମ୍ବର ନୁ, 6 ନମ୍ବର ଯେ କରିଥିଲା। ତ ଇନୁ ମୁଇଁ 7 ନମ୍ବର କ୍ୱେଶ୍ଚନ ଲେଖମି। କାଣା ଅଛେ ଆମର? 8a cube plus 4a square plus 2a। ତ ଦେଖ, ସବୁ ସଂଖ୍ୟା କାହାର ଦ୍ୱାରା ଡିଭିଜିବଲ, ବିଭାଜ୍ୟ ହେବେ? 2 ଦ୍ୱାରା। ହେବେ କି ନାଇଁ ହୁଏ? ଦେଖ, ଯଦି ମୁଇଁ ଇନୁ ଲେଖଲି 8a cube plus 4a square plus 2a, ଯଦି ଆମେ ଇଟାକେ 2 ଦ୍ୱାରା ଡିଭାଇଡ କରୁଛୁଁ, ଇଟାକେ 2 ଦ୍ୱାରା, ଇଟାକେ 2 ଦ୍ୱାରା, ତ 2 ଚଉ 8, 2 ଦୁଣେ 4, 2 ଏକେ 2, ଡିଭିଜିବଲ ହଉଛେ? ହଉଛେ କି ନି? ଇଟା ବତାବାର ଲାଗି ମୁଇଁ କହୁଛେ କି ସାଧାରଣ ଗୁଣନୀୟକ ଏମାନଙ୍କର ବାହାର କରାମା, ଯେ କି 2 ଏ କମନ ଫ୍ୟାକ୍ଟର ହେଲା। ତ ଆମେ 2, ସବୁରେ a a a ଅଛନ୍। ଦେଖ, ଗୁଟେ ଥି କ୍ୟୁବ ଅଛେ, ସ୍କୋୟାର ଅଛେ, ଗୁଟେ ଥି a ଅଛେ, ତ ଆମେ a କେ ବି କମନ ନେଇ ପାରମା, a ଅଛନ୍। ତ 2a, 2 ଚଉ ହେଲା, ଇନୁ a square ହେଇଯିବା, କାରଣ ଇନୁ a ଅଛେ, a ଅଛେ କି ନି? ଯଦି ଆମେ ଇନୁ a a ନେଇଥିତା, ତ କାଣା ହେଇଥିତା? ଦେଖ, ଗୁଟେ a ସାଙ୍ଗେ ଇତାର ଗୁଟେ କଟି ଯାଇଥିଲେ ଇନୁ ସ୍କୋୟାର ରହିଥିତା, ଇ a ସାଙ୍ଗେ ଇ ସ୍କୋୟାର ଗୁଟେ କଟିଗଲା, ଗୁଟେ a ରହିଥିତା, a ସାଙ୍ଗେ a କଟିଗଲେ କିଛି ନାଇଁ ରହେ। ବୁଝି ହଉଛେ? ତ ଆମର 2a, 4a square plus 2 ଦୁଣେ 4, 2a plus 2 ଏକେ 2। ଇଟା ହଉଛେ ଆମର ଆନ୍ସର। ତ ବୁଝି ହେଲା କେନ୍ତା କରି ହେଲା? ଆମେ 2 ଦ୍ୱାରା ତାର ମାନେ ଇ ପୁରା ପୁରା ଡିଭିଜିବଲ ହଉଛନ୍ ଇ ସଂଖ୍ୟା ମାନେ, ଠିକ ଅଛି? ତ ଆମେ ଲେଖମା, ନେକ୍ସଟ ଯିମା 8 ନମ୍ବର। ଆମେ କେତେ ନମ୍ବର ଯିମା? 8 ନମ୍ବର। ତ 8 ନମ୍ବର କ୍ୱେଶ୍ଚନ କାଣା ଅଛି? 30 a cube b cube c cube plus 25 a to the power 5, b to the power cube ଆଉ c to the power 6 ଏନ୍ ଅଛି ଆମର ମାଇନସ 15 a6 b6 c6, ଏନ୍ତା ଦିଆହେଇଛି। ଠିକ ଅଛି, ତ ଦେଖ, 30, 25 ଆଉ 15 ର ସାଧାରଣ ଗୁଣନୀୟକ କିଏ ହେବା? 5 ହେବା ଅବଭିୟସଲି। ଆମେ ଦେଖିଲେ କହୁଛୁ 5 ର ପଣିକିଆରେ ଦେଖ, 5 ଛଅ 30, 5 ପଞ୍ଚା 25, 5 ତିରି 15। 0 ଆଉ 5 ଥିଲେ ଏକକ ଘରେ 5 ଦ୍ୱାରା ଡିଭିଜିବଲ ଆମେ ଜାନିଛୁ। ତ ଦେଖ, ଏଇ 5 ଦ୍ୱାରା ହେବା। ଦେଖ, 5 ଛଅ 30, 5 ପଞ୍ଚା 25, 5 ତିରି 15। ବୁଝି ହଉଛେ? ଯଦି ଆମେ ଏଟାକେ 5ରେ ଆମେ ନେଲା, କାଣା ନେଲା? 5 ନେମା। ଆମେ କାଣା ନେମା? 5। 5 ଇତାର କମନ ନେଲା 5। ଇନୁ ଦେଖ, ସବୁଥି a b c, a b c, a b c ଅଛେ, ଆମେ ନେଇଗଲା a b c। ଦେଖ, ଇନୁ a to the power 5 ଅଛେ, ଇନୁ କ୍ୟୁବ ଅଛେ, ଇନୁ a to the power 6 ଅଛେ, ବଢ଼ତେ ଯାଇଛେ। ତ ଆମେ ଇନୁ କିଛି ନାଇଁ, କ୍ୟୁବ ମାନେ ବି ଯଦି ନେଇମା ବେଲେ ଚଲବା। ହେଲା, a cube, b cube, c cube, ତିନିରେ ଆମେ କ୍ୟୁବ ନେଇଗଲା। ତାପରେ ଆମେ ନେମା 5 ଛଅ 30, 6, ଇଟା ତ ନେଇଛୁ, ଆମକୁ କିଛି ଲେଖବାର ନାଇନ। ଦେନ୍ 5 ପଞ୍ଚା 25, 5ରୁ 3 ଇନକେ ହେଇଯାଇଛେ ବେଲେ 5 ସାଙ୍ଗେ 3 ସାଙ୍ଗେ କେତେ ଯୋଗ କଲେ 5 ହେବା? 2। ତ ଆମର କେତେ ଅଛେ? a ର ସ୍କୋୟାର ଅଛେ, b cube ତ ଅଛେ, b ର ଆମେ ନାଇଁ ଲେଖୁ ଇନୁ। ଇନୁ b cube ନେଇଛୁ ଅଲରେଡି। c ର କେତେ ଲେଖମା? c cube ଲେଖମା। ଠିକ ଅଛେ, a ର ସ୍କୋୟାର ଆଉ c ର କ୍ୟୁବ ହେବା, କାରଣ ଇନୁ ଦେଖ b cube, ଇନୁ b cube ଅଛେ, ତ ଇ b cube ଇତାର ସାଙ୍ଗେ ଗୁଣନ ହେଲେ କେତେ ହେବା? ଘାତ ମାନେ ଦେଖ, ମୁଇଁ ବତେଇ ଦେବାର୍ ଲାଗି ଚାହେମି। ତ କାଣା ହେସି, ଯେତେବେଲେ ଘାତ ଆଧାର ସମାନ ଥିସି, ଯଦି a square ଗୁଣନ a cube ଅଛି ଧର, ଆଧାର ଆମର ସମାନ ଥିସି, ତ ଘାତ ମାନେ କାଣା ହେସନ୍? ଉପରେ ଯୋଗ ହେଇଯାଏସନ୍, ତ a to the power 5 ହେଇଯାଏସନ୍। ହେଥିର୍ ଲାଗି ଇନୁ ସ୍କୋୟାର ନେବାର ମାନେ ହଉଛି, ଦେଖ, a cube ଟା ଆମର ଇନୁ ଅଛେ, ଯେତେବେଲେ ଇ a cube a ର ସ୍କୋୟାର ସାଙ୍ଗେ ଗୁଣନ ହେବା, ତାର ଘାତ ମାନେ ଯୋଗ ହେଇକରି a5 ବନିଯିବେ। ବୁଝି ହେଲା? କେନ୍ତା ହେଲା ଯେ ଦେଖ, ଇନୁ a cube ଅଛି ବେଲେ a ର ସ୍କୋୟାର ସାଙ୍ଗେ ଆମେ ଯେତେବେଲେ ଇଟା କଲି ମୁଇଁ, a cube ଆଉର a square କେ ଯେତେବେଲେ ଆମେ ଗୁଣନ କରମା, ଦେଖ, 5 ପଞ୍ଚା ତ 25 ହେଇଗଲା। a cube ଆଉ a square କେ ଆମେ ଯେତେବେଲେ ଗୁଣନ କରମା, ଇ ମାନେ କାଣା ହେବେ? ଯୋଗ ହେଇଯିବେ। ରହ, ମୁଇଁ ସବୁ ଇଟାକେ କରି ଦେଇକରି ବତେଇ ଦଉଛେ। ପହେଲା ଇନୁ ମୁଇଁ ଲେଖି ଦଉଛେ, ଇଟା କେନ୍ତା ହେଲା ବତେଇ ବି ଦେମି। ତ ଇନୁ କେତେ ଯିବା ଆମର? ମାଇନସ 5 ତିରି 15, 3, a ର କ୍ୟୁବ, b ର କ୍ୟୁବ, c ର କ୍ୟୁବ ଯିବା। ତ ଦେଖ କାଣା ହଉଛେ, ଆମର ଇନୁ ଦେଖ ଆମେ 5, ଇଟା ତ ଇତାର ସାଙ୍ଗେ a cube, b cube, c cube ଗୁଣନ ହେଲେ ଇନୁ ହେବେ, ବାକି ଇନୁ ଦେଖ a square ଅଛେ। ତ ଦେଖ 5, ଆମେ ଇନୁ a cube ଗୁଣନ 5 ଗୁଣନ 5, 5a cube b cube c cube ଗୁଣନ ଆମେ 5a square c cube କେ ଗୁଣନ କର୍ମା, ହେଲା। ଯେତେବେଲେ ଆମେ ଗୁଣନ କର୍ମା, ଦେଖ କାଣା ହେବା? 5 ଇଣ୍ଟୁ 5 ତ ହେଇଯିବା ଆମର, କାଣା ହେଇଯିବା? 5 ପଞ୍ଚା 25, a cube into a square ଗୁଣନ b cube into c cube into c cube, ଏନ୍ତା ହେଲା। ତ ଆମର ଏଇଟା 25 ତ ହେଇଗଲା। ଆଧାର ଯେତେବେଲେ ସମାନ ଥିସି, ଦେଖ ଏଇଟା a a ସମାନ ଅଛନ୍, ଘାତ ମାନେ ଉପରେ କାଣା ହେଇଯିବେ? ଯୋଗ ହେଇଯିବେ। ସେ ପ୍ରକ୍ରିୟାଟା କେତେବେଲେ ହେସି? ଯେତେବେଲେ ଗୁଣନ ପ୍ରକ୍ରିୟା ଥିସି, ହେଲା। ଆଉ ହରଣରେ କାଣା ହେଇସି? ବିଯୋଗ ହେଇଯାଏସି। ତ ଆମର ଇଟା ଅଛି, ଆମର b cube ତ ରହିଯିବା। ଦେନ୍ ଆମର ଦେଖ c c, 3 ଆଉ 3 ଯୋଗ ହେଇଯିବେ। ତ ଇନୁ କାଣା ହେବା? 25 ତ ହେଲା, a ର 5 ହେଲା, b ର କ୍ୟୁବ ହେଲା ଏଣ୍ଡ c ର 6 ହେଲା। ତ ଦେଖ ଆମେ ହେଟା ପାଉଛୁ କି ନି? 5a cube b cube c cube ସାଙ୍ଗେ ଯେତେବେଲେ ଆମେ 5a square c cube କେ ଗୁଣନ କର୍ମା, ଆମେ 25 a to the power 5, b ର cube into c to the power 6 ଆମେ ପାଉଛୁ। ବୁଝି ହେଲା ଏଇଟା କେନ୍ତା କରି ହେଲା ଯେ? ତ କମନ ନେଲା ବେଲେ ମନେ ରଖବ, ଇନୁ ସିଧା ସିଧା ନେ ଲେଖି ନବ ନ। ଯଦି ତୁମେ a cube common ନେଇଛ, ତ କେତେ ଗୁଣନ କଲେ a to the power 5 ହେବା? ତ a ର ସ୍କୋୟାର ଗୁଣନ କଲେ, କାରଣ ଘାତ ମାନେ ଯୋଗ ହେସନ୍ ଗୁଣନରେ। ବୁଝି ହେଲା? ତ ମୁଇଁ ଏଇଟା ଲିଭାମି। ତ ଏଇଟା ହେଲା ଆମର ଉତ୍ପାଦକ ବିଶ୍ଳେଷଣ କଲା, ଠିକ ଅଛେ। ତାପରେ ଆମେ ଯିମା ନେକ୍ସଟ ନମ୍ବର, 9 ନମ୍ବର। 9 ନମ୍ବର ଆମକୁ କ୍ୱେଶ୍ଚନ ଦିଆହେଇଛେ 7 ଇଣ୍ଟୁ 2x plus 5, ବହୁତ ଇଜି ନମ୍ବର ଦିଆହେଇଛେ ଏଇଟା, ଏଣ୍ଡ 2x plus 5। ଏଟାକେ ଆମେ କେନ୍ତା କର୍ମା ଦେଖ, ଆମେ ଏନ୍ତା ଥିଲେ ଉତ୍ପାଦକ ବିଶ୍ଳେଷଣ କଲା ବେଲେ ଦୁଇଟା ସଂଖ୍ୟା ନେସୁ, ଯେନ୍ ମାନଙ୍କୁ ଯୋଗ କଲେ ଗୁଟେ ସଂଖ୍ୟା ହଉଥିବା, ଗୁଣନ କଲେ ବି ସେ ସଂଖ୍ୟା ଯେନ୍ତା ମିଲୁଥିବା। ତ ଆମେ ସେତେବେଲେ ଇ ଷ୍ଟେପ ଗୁଟେ ପେସୁଁ। ଯେତେବେଲେ ଇ ଷ୍ଟେପ ପେସୁଁ, ଆମେ କେନ୍ତା ଲେଖସୁଁ ଦେଖ, 2x plus 5, ଦୁହିରେ ଯେନ୍ଟା କମନ ଗୁଣନ ହେଇଛେ, ଦେଖ ସମାନ ସମାନ ଅଛେ, ତ ଏଟାକେ ପହେଲା ଲେଖି ନେବାର ଅଛି। ତାରପରେ ଆମକୁ ଲେଖବାର ଅଛି 7 ପ୍ଲସ 3, ଆମେ ଏନ୍ତା କରସୁଁ। ଦେନ୍ ଆମର ହେଇଗଲା କାଣା, ଏଇଟା ହେଇଯିବା 2x plus 5, 7 ପ୍ଲସ 3 କେତେ ହେଇଯିବା? 10। ହେଲା, ତ ଏଇଟା ହଉଛି ଆମର ଆନ୍ସର। କାଣା ଅଛି ଦେଖ, 7 ସାଙ୍ଗେ ବି 2x plus 5 ଗୁଣନ ହେଇକରିଛି, 3 ସାଙ୍ଗେ ବି ଆମର 2x plus 5 ଗୁଣନ ହେଇକରି ଅଛି। ତ 2x plus 5 ଦୁହିନୁ କମନ ଆସିକରି ଇନୁ ରହିଯିବେ। ଆଉ ଇନୁ ଦେଖ 7 ପ୍ଲସ 3 ଅଛନ୍, 7 ପ୍ଲସ 3 ରହିଯିବେ। ତ 2x plus 5 into କେତେ ହେଇଯିବା? 10। 7 ଆଉ 3, 10। ବୁଝିହେଲା? ତାପରେ ଆମେ ଯିମା 10 ନମ୍ବର। 10 ନମ୍ବର କ୍ୱେଶ୍ଚନ ଆମକୁ ବୋଲଛେ 5a 2x plus 3y minus 2b, same number ଦେଖ, 2x plus 3y। ତ ଆମର ସେମ୍ ନମ୍ବର ଏଇଟା, ତ ଆମେ ଏଇଟା କେନ୍ତା କର୍ମା ଦେଖ, 2x plus 3y, ଏଇଟା y ଏ ହେଲା, ମାଇନସ 5a minus 2b, ଏଇଟା ହେଇବା ଆମର ଆନ୍ସର। ଇନୁ ଧ୍ରୁବ ସଂଖ୍ୟା ଥିଲା 7 ଆଉ 3, କନଷ୍ଟାଣ୍ଟ ନମ୍ବର ଥିଲେ, ଏଥିଲାଗି 10 ଯୋଗ ହେଇଗଲେ। କିନ୍ତୁ ଇନୁ ଦେଖ ଯୋଗ ବିଯୋଗ ନାଇଁ ହନ୍, କାଁ କରି ନାଇଁ ହନ୍ ବେଲେ, ସରି, ଇନୁ ଗୁଣନ ହେବା, ଇନୁ ଦେଇନିଛେ ଏନ୍ତା ଗୁଣନ, ଇନୁ ଗୁଣନ ମଲ୍ଟିପ୍ଲାଏ। ତ ଏଇଟା କାଣା ହେବା? 5a minus 2b, କାଁ କରିକି a ଅଛେ, b ଅଛେ, ତ ଏମାନଙ୍କର ଯେନ୍ ଅଜ୍ଞାତ ରାଶି ଅଛନ୍, ସେମାନେ ଅଲଗା ଅଲଗା, ସଦୃଶ ପଦ ନାଇଁ ଆସି, ଏଥିଲାଗି ମାନେ ଯୋଗ ବିଯୋଗ ନାଇଁ ହନ୍। ସଦୃଶ ପଦ ଥିଲେ ଯାକ ଯୋଗ ବିଯୋଗ ହେସନ୍। ତ ଏମାନେ ସଦୃଶ ପଦ ନାଇଁ ଆସେ, ତ ଏମାନେ ଏନ୍ତା ରହିଯିବେ। ତ ଆମେ ଏଇଟାକେ ଭଲସେ ମୁଇଁ ଟିକେ ଲେଖିନେମି, ଏଇଟା ଏନ୍ତା ହେବା ଦେଖ, 5 2x, ପହେଲା 2x ବାଲା ଲେଖମା, 2x plus 3y into 5a minus 2b। ଏଇଟା ହଉଛି ଆମର 10 ନମ୍ବରର ଆନ୍ସର। ଠିକ ଅଛେ, ତ ଏଇଟା ମୁଇଁ ଲିଭାମି, 11 ନୁ ଫେର କର୍ମା। ତ ଆମେ ଏହାନି ନେକ୍ସଟ 11 ନମ୍ବର ନୁ କର୍ମା, 11 ନମ୍ବର କର୍ମା। ତ 11 ନମ୍ବର ଆମକୁ କ୍ୱେଶ୍ଚନ କହିଛେ 8 ଇଣ୍ଟୁ 5x plus 9y ର whole square plus 12 into 5x plus 9y। ଦେଖ, ହୋଲ ସ୍କୋୟାର, ଇନୁ ଗୁଟେ ଜିନିଷ ଅଛେ ସ୍କୋୟାର। ଯେତେବେଲେ ଦେଖ ଆମେ କରିଥିସୁଁ a ର ସ୍କୋୟାର ବେଲେ ଆମେ କାଣା କରସୁଁ? a into a, ଦୁଇଥର ଗୁଣନ କରସୁଁ। ହେନ୍ତା 5x plus 9 ର ହୋଲ ର ସ୍କୋୟାର ବେଲେ ଆମେ ଇନୁ ଲେଖି ପାରମା 5x plus 9y, ଏଟା 9 ହେଲା, ଆଉ ଥରେ ଲେଖି ପାରମା 5x plus 9y। ତାର ମାନେ ଏଇ ଦୁଇଥର ମାନେ ଗୁଣନ ହେଇଛନ୍ ବୋଲି ଇନୁ ସ୍କୋୟାର ଅଛି। ବୁଝି ହଉଛି? ଦେନ୍ ଆମେ ଲେଖମା 12 5x plus 9y। ତ ଇନୁ ଦେଖ, କମନ ଆମେ କାଣା ନେମା? କମନ ଆମର କାଣା ଯିମା କହ? ଇନୁ 8 ଅଛେ ଓ 12 ଅଛେ, ତ 4, 4 ରେ ଡିଭିଜିବଲ ହବା। 4, 4 ଦୁଣେ 8, 4 ତିରି 12, ତ ଆମେ ଇନୁ 4 ନେମା। 4 5x plus 9y ଗୁଟେ ଆମେ କମନ ନେଇମା। ନେଇଗଲା କମନ, ତ ଆମର ଇନୁ କାଣା ରହିଯିବା? 4 ଦୁଣେ 8, 2। ତ ଇଟା ଥରେ ଆମେ ଲେଖିଛୁ, ଇନୁ ଦୁଇଥର ସ୍କୋୟାର ଦେଇଥିଲା, ତ ଆମେ ଆଉ ଥରେ ଲେଖିମା 5x plus 9y plus 4 ତିରି 12, 3। ଆଉ ଆମେ ନାଇଁ ଲେଖୁ, କାରଣ 5x plus 9y ତିନି ଗୁଣନ ହେଲେ 4 ରେ ଯଦି 4 ତିରି 12 ହେଲା, 5x plus 9y ହେଲେ ଆମେ ଇଟା ପାଇଯିମା। ତ ଆଉ ଆମେ କିଛି ଲେଖବାର ନାଇନ। ତାପରେ ଦେଖ, କମନ ନେଲା, ତାପରେ ଲେଖମା ଆମେ 4 5x plus 9y। ଆମେ କାଣା କର୍ମା? ଏଟାକେ 2 ପଞ୍ଚା 10x, 2 ନୁଆ 18y, 2 ଆଉ ନାଇଁ, 3 ଆମର ରହିଯିବା, କାରଣ ଇନୁ ପ୍ଲସ୍ ଅଛି ଇନୁ ଓ ଗୁଣନ ନାଇଁ ହୁଏ। ବୁଝି ହେଲା? ତ କେନ୍ତା କେନ୍ତା ହେଲା ଯେ ଆମେ କର୍ମା, ଏଇଟା ତାର ଆନ୍ସର ହେଲା। ଆମେ ଯିମା 12 ନମ୍ବର। 12 ନମ୍ବରରେ ଆମକୁ କାଣା କହିଛେ? 9a 6a minus 5b minus 12a square 6a minus 5b। ତ କମନ ପାର୍ଟ ଇନୁ କାଣା ଅଛି ଦେଖ, 6a minus 5b। ତ 9a ଅର୍ 12a square ରେ କମନ କାଣା ଯିବା? 3 ଯିବା। ଦେଖ, ସାଧାରଣ ଗୁଣନୀୟକ କିଏ ହେବା ଇନୁ? 3 ହେବା। 3 ଯେନ୍ଟା କି 9 କେ ବି ଡିଭିଜିବଲ ହେବା ଅର୍ କରବା ଆଉ 12 କେ ବି ଡିଭିଜିବଲ କରବା। ତ ଆମେ କାଣା ଲେଖମା? ଇନୁ 3 ଯିମା, 8 ନେମା କମନ, 6a minus 5b ତ ରହେବା, ହେଲା, 2ରେ ଅଛେ ରହେବା। ଆମେ ଇନୁ ଲେଖମା 3 ହେଇଛି ବେଲେ 3 ତିରି 9, ଠିକ ଅଛି? 3 ତିରି 9 ହେଲା, 6a 5b ଅଛେ, ହେଇଗଲା। ମାଇନସ ଦେମା ଆମେ, 3 ଚଉ 12, 4 8 ଯିବା ଆମର, ଠିକ ଅଛି? 4a। ତ ଆମର ଆନ୍ସର କାଣା ହେବା? 3a into 6a minus 5b, 3 minus 4a। ଇଟା ହଉଛି ଆମର ଉତ୍ପାଦକ ବିଶ୍ଳେଷଣ। ତ 11, 12 ନମ୍ବର ମନେ ରହେଲା ତ ଆମେ ଇଟା ଲିଭେଇ ନେମା, ମୁଇଁ ଲିଭେଇ ନେମି। 13 ଆଉ 14 ନମ୍ବର କର୍ମା, ଠିକ ଅଛି? ମୁଇଁ ଇଟା ଲିଭେଇ ନଉଛେଁ ଜଲଦି। ତ ଆମେ ନେକ୍ସଟ ଇହାନି 13 ନମ୍ବର କର୍ମା। 13 ନମ୍ବର ଆମକୁ କାଣା କହିଛେ ଦେଖ, ସେମ୍ ସେମ୍ ଜିନିଷ ସବୁବେଲେ ଦଉଛେ, x minus 2y ର ହୋଲ ସ୍କୋୟାର plus 3 into x minus 2y। ତ ଆମେ ଇନୁ କାଣା କରିପାରମା ଦେଖ, x minus 2y square ଅଛେ ବେଲେ ଦୁଇଥର ଆମେ କାଣା କର୍ମା? ଗୁଣନ କରିପାରମା। ହେଲା, ଗୁଣନ କଲା ଆମେ ଦେଖ ଦୁଇଥର ଗୁଣନ। ତାପରେ ଇନୁ ଆମେ କାଣା କର୍ମା? ଆମର x minus 2y କେ ଆମେ କମନ ନେଇଯିମା, କାରଣ 5 ଆଉ 3 ରେ ତ ଏନ୍ତା କିଛି ସାଧାରଣ ଗୁଣନୀୟକ ନେନ। ତ x minus 2y କେ ଆମେ ଯେତେବେଲେ କମନ ନେଇଗଲା, ଆମର ଇନୁ କାଣା ହେଇଯିବା? 5 into x minus 2y ଆଉ ଗୁଟେ ରହେବା, ପ୍ଲସ୍ 3 ରହେବା, ରହେଲା। ତ ଆମେ ଇନୁ କାଣା କଲା? x minus 2y କଲା। ଦେଖ, ଇନୁ ଇ ଏତ୍କିନୁ କମନ କେତେ ଯାଇଛେ ଦେଖ, x minus 2y ଗୁଟେ ଯାଇଛେ। ତ ଓ 5 into x minus 2y ଅଛେ, ତ ସେଟାକେ ମୁଇଁ ଇନୁ ଲେଖିନେଲି, ହେଲା। ତ ଓ ଏତ୍କିନୁ କମନ କେତେ ଯାଇଛେ? ଏତ୍କି ଯାଇଛେ। ତ ଆମେ ଖାଲି 3 ଲେଖିନେଲି, ବୁଝି ହେଲା? ତାପରେ 5 କେ ଆମେ 5 କେ ଗୁଣନ କର୍ମା ବେଲେ 5x 10y plus 3। ଇଟା ହଉଛେ ଆମର 13 ନମ୍ବରର ଆନ୍ସର। ନେକ୍ସଟ ଯିମା ଆମେ 14 ନମ୍ବର। 14 number, 6a plus 2b minus 4a plus 2b ର ହୋଲ ସ୍କୋୟାର ଅଛେ। ତ ଆମେ କାଣା କର୍ମା? 6 into a plus 2b minus 4 into a plus 2b, a plus 2b, ହେଲା, ସ୍କୋୟାର ଅଛେ। ତ ଦୁଇଥର ଆମେ କାଣା କଲା? a plus 2b, a plus 2b ଦୁଇଥର ଆମେ କାଣା କଲା? ମଲ୍ଟିପ୍ଲାଏ କଲା। ଦେନ୍ ଆମେ ଦେଖ, 6 ଓ 4 ର କମନ ମଲ୍ଟିପୁଲ, ଯେନେ କମନ ସାଧାରଣ ଗୁଣନୀୟକ କିଏ ଆମର? 2 ଏ। 2 ଦ୍ୱାରା 2, 6 ବି ଡିଭିଜିବଲ ହେ ଓ 4 ବି ଡିଭିଜିବଲ ହେ। ତ ଆମେ 2 ନେଇଯିମା। 2 ନେଲା, a plus 2b ଗୁଟେ ବି ଆମେ କମନ ନେଇଯିମା, a plus 2b ଗୁଟେ କମନ ନେଇଗଲା। ତ ଆମର 2 ତିରି 6, 3 ହେଇଯିବା, ମାଇନସ ଇନୁ କାଣା ହେଇଯିବା? 2 ଦୁଣା 4, 2 ଇଣ୍ଟୁ a plus 2b ଆଉ ଗୁଟେ ରହେବା। ଦେଖ, ଇନୁ ଖାଲି 6 ଓ a plus 2b ନୁ କମନ କେତେ ନେଇଥିଲା? 2a plus 2b ଯାଇଥିଲା, ତ ଆମର 3 ରହେଲା। ଇ ଦୁଇଟା A plus 2B ଅଛନ୍, ତ ଗୁଟେ କମନ ଯାଇଛେ ବେଲେ ଗୁଟେ ରହେବା, ଅବଭିୟସଲି ରହିଛେ, ହେଲା। ତ ଆମେ କାଣା କର୍ମା? 2 into A plus 2B, 3 minus 2A, ଦେଖ, ମାଇନସ୍ ପ୍ଲସ୍ ମାଇନସ୍ 4B। ବୁଝିହେଲା? ଦେଖ, minus into plus minus 2A minus plus minus 4B। ତ ଇଟା ଆମର 13-14 ନମ୍ବର ସରଲା। ନେକ୍ସଟ ଆମେ 15 ନମ୍ବର ନୁ କର୍ମା, ତ ମୁଇଁ ଇଟା ଲିଭାମି। ତ ନେକ୍ସଟ ଆମେ 15 ନମ୍ବର କର୍ମା। 15 ନମ୍ବର କ୍ୱେଶ୍ଚନ ଅଛେ A into A minus 1 plus B into A minus 1। ତ ଇଟା ବହୁତ ଇଜି ଅଛେ। ତ ଆମେ ଇଟା କାଣା ଲେଖି ପାରମା? A minus 1 into A plus B। ଇଟା ହଉଛେ ଆମର ଆନ୍ସର। A minus 1 ଲେଖଲା, A plus B। ଠିକ ଅଛେ। 16 ନମ୍ବର ଆମେ କର୍ମା, x minus y ର whole square plus x minus y, ହେଲା। ତ ଇତାର ମିନ୍ସ ହଉଛେ x minus y into x minus y plus x minus y। ତ ଆମେ ଇନୁ କାଣା କରିପାରମା? X minus y ଗୁଟେ ଯଦି କମନ ନେମା, ତ କାଣା ହେବା ଆମର? X minus y plus 1। X minus y into x minus y, ତ x minus y ର ହୋଲ ସ୍କୋୟାର ହେଲା। ତ ଆମକୁ 1 କାଁ କରି ଦିଆହେଇଛେ? X minus y into 1 କଲେ x minus y ଆମକୁ ମିଲବା। ଠିକ ଅଛେ। 17 ନମ୍ବର ଆମେ କର୍ମା, A into x minus y plus 2B into y minus x plus C into x minus y। ତ ଇଟା ଦେଖ ଟିକେ କାଣା ହେବା ଯେ, ଇନୁ ଆମର ଦେଖ x minus y, x minus y ଅଛେ, ଆମେ କମନ ନେଇ ନାଇଁ ପାରୁ, କାଁ କରି ଇନୁ y minus x ଦେଇଦେଇଛେ। ତ ପହେଲା ଆମେ ମାଇନସ୍ ଟେ କମନ ନେମା, ଠିକ ଅଛି। ତ ଆମେ କାଣା କର୍ମା? ମାଇନସ୍ 1 ଟେ କମନ ନେଇଯିମା, ମାଇନସ୍ ଟେ, ତ ଆମର କାଣା ହେଇଯିବା? X minus y ହେଇଯିବା। ତ ଦେଖ, ପ୍ଲସ୍ x ହେଲା, ମାଇନସ୍, ତ ମାଇନସ୍ x ହେବା ଆଉ ପ୍ଲସ୍ y ହେବା। ଦେଖ, ଇନୁ ମାଇନସ୍ କାଣା ହେଲା? Minus plus minus x, minus minus plus y। ତ ଏଟାକେ ମାଇନସ୍ 1 ଟେ କମନ ନେଇଯାଇଛେ, ତ କାଣା କରମି? ଏଟା ପ୍ଲସ୍ x minus y। ଠିକ ଅଛେ। ତ ଆମେ ଇନୁ କାଣା କର୍ମା? A into x minus y, ଇହାନି 1 ଇତାର ସାଙ୍ଗେ ଗୁଣନ ହେଲେ ମାଇନସ୍ 2B ହେବା। ଆମେ ଇହାନି ପହେଲା x minus y plus C into, sorry, ଇନୁ ମୁଇଁ C ନାଇଁ ଲେଖିନ, ଇନୁ ଆଉ ଗୁଟେ ବ୍ରାକେଟ ଦେଇନଉଛେ, C into x minus y। ହେଲା, ବୁଝି ହେଲା? ତ ଆମେ ଇନୁ କାଣା କମନ ନେମା? X minus y ଆମର କମନ ଯିବା। X minus y ଯେତେବେଲେ ଆମେ କମନ ନେଲା, ଆମର କାଣା କାଣା ରହେବେ? A minus 2B plus ଇନୁ କେତେ ରହେବା? C। ଠିକ ଅଛେ। ତ 15, 16, 17 ନମ୍ବର ଆମର କମ୍ପ୍ଲିଟ ହେଲା। ଏଟା ଲିଭାମି, ଫିର ନେକ୍ସଟ କର୍ମା। ତ ନେକ୍ସଟ ଆମେ 18 ନମ୍ବର ନୁ କର୍ମା। 18 ନମ୍ବର ଆମକୁ ଅଛେ A into B minus C plus B into B minus C plus C into B minus C। ତ ଏଇଟା ଆମର A, ଦେଖ, B minus C, B minus C, B minus C ତିନିରେ ଅଛେ। ତ ଆମର B minus C common ଯିବା। ତ ଆମେ ଲେଖମା A plus, ଇନୁ କେତେ ରହେଲା? B plus C। ଏଇଟା ହଉଛେ ଆମର ଆନ୍ସର। ଠିକ ଅଛି। 19 ନମ୍ବର କର୍ମା, ଯେନ୍ଟା ହଉଛେ ଆମର x cube a minus 2b, ଦେନ୍ ହଉଛେ ଆମର x square a minus 2b। ତ ଆମେ ଦେଖ, x cube ଆଉ x square ନୁ ଆମେ କମନ ନେଇମା x square କେ, ଠିକ ଅଛି। ତ x square ଯେତେବେଲେ କମନ ନେଇମା, ଆମର କେତେ ରହେବା? X into a minus 2b, a minus 2b plus ଇନୁ କାଣା ହେଇଯିବା? 1। ସରି, ଆମେ a minus 2b କେ ବି କମନ ନେଇମା। ଆମେ ଏଇଟା ଲିଭେଇ ଦମା। ଦେଖ, ଆମର a minus 2b, a minus 2b ବି ଅଛେ, ତ ଆମେ ଇନୁ x square a minus 2b କେ ଯଦି କମନ ନେଇମା, ତ ଆମେ କେତେ ପାଏମା ଇନୁ? X, x into x, x cube a minus 2b ହେଇଗଲା, ପ୍ଲସ୍ ଆମେ ପାଏମା 1। X square ତ ନେଇଛୁଁ, a minus 2b ବି, ତ 1 ସାଙ୍ଗେ ଗୁଣନ କଲେ ଆମେ ଏତ୍କି କେ ପାଇଯିମା। ଠିକ ଅଛେ। 19 ନମ୍ବର ଗଲା, 20 କର୍ମା। 20 ନମ୍ବର ଅଛେ 4 into x plus y, 3a minus b plus 6 into x plus y, 2b minus 3a। ଠିକ ଅଛି, ଇଟା ହଉଛେ ଆମର କ୍ୱେଶ୍ଚନ। ତ ଇଟା 6 ହେ, ଭଲସେ ଟିକେ ଲେଖିଦେମା। ଦେଖ, 6 ଆଉ 4 ନୁ ହେନ୍ତା ତ କିଛି କମନ ବେଲେ x plus y, x plus y common ଯିବା, କିନ୍ତୁ ଇଟା ଦେଖ ସମାନ ନାଇନ, ତ ଇ ଭିତରୁ କିଛି କମନ ହିଁ ନାଇଁ ଯେ। ତ 6 ଆଉ 4 ନୁ ଆମେ 2 ଟେ କମନ ନେଇ ପାରମା, ହେଲା। ଦୁଇର ସାଧାରଣ ଗୁଣନୀୟକ 2 ଏ, ତ ଆମେ 2 କମନ ନେମା। 2 into x plus y common ଗଲା, ତ ଆମର କେତେ ହେବା? 2 ହେବା। ଇନୁ କେତେ ହେବା? 2 ଇଣ୍ଟୁ 3a minus b ରହେଲା, ପ୍ଲସ୍ 2 ତିରି 6, 3 ଇଣ୍ଟୁ 2b minus 3a ରହେଲା। ନେକ୍ସଟ ଷ୍ଟେପ୍ ଆମେ କାଣା କର୍ମା? 2 ଇଣ୍ଟୁ x plus y ତ ରହିଗଲା, 2 ତିରି 6, 6a minus 2b plus 6b minus 9a। ତାପରେ ଇହାନି କାଣା କର୍ମା? ସଦୃଶ ପଦ ମାନଙ୍କୁ ଆମେ ଯୋଗ ବିଯୋଗ କର୍ମା। 2 ଇଣ୍ଟୁ x plus y ହେଲା, ଦେଖ, ତ ଆମେ କାଣା କର୍ମା? ପ୍ଲସ୍, ଦେଖ, 9a ଇଟା ମାଇନସ୍ ରେ ଅଛେ, ତ ମାଇନସ୍ ର ଆମେ ପହେଲା ନାଇଁ ଲେଖୁ, ହେଥିଲାଗି ଆମେ ଦେଖ, 6b ନୁ ମାଇନସ୍ 2b କେ ବିଯୋଗ କର୍ମା, ତ କେତେ ରହେବା ଆମର? 4b ହେଲା। ମାଇନସ୍ 9a ନୁ 6a କେ ଆମେ ବିଯୋଗ କଲେ କେତେ ପାଏମା ଆମେ? 9 ନୁ 3 ଗଲା, 6 ଗଲା, 3, 3a। ତ ଏଇଟା ହଉଛି ଆମର 20 ନମ୍ବରର ଆନ୍ସର। ତାପରେ ନେକ୍ସଟ ଆମର ଦୁଇଟା ନମ୍ବର ହେଲା 21 ଓ 22। ତ ମୁଇଁ ଏଇଟାକେ ଲିଭେଇ ନେମି। ତାପରେ ଆମେ ନେକ୍ସଟ 21 ଓ, ତ ଆମେ 21 ନମ୍ବର କର୍ମା, ଆଉ ଦୁଇଟା ନମ୍ବର ଅଛି। 21 ର 2x plus 3y question ଅଛି, into a plus b plus 3x minus 2y into a plus b। ତ ଦୁହିନୁ ଦେଖ, କମନ କାଣା ଯିବା ଆମର? A plus b ଯିବା। ଇନୁ 2x plus 3y ଅଛି, ଇନୁ ଦେଖ ମାଇନସ୍ ଦେଇନିଛି, ତ ଆମେ ଏଇଟା କମନ ବିଲକୁଲ ବି କିଛି ନାଇଁ ନେଇ ପାରୁ, ଖାଲି a plus b ଆମେ ନେମା ଦୁହି ପଦନୁ। A plus b common ଗଲା, ତ ଆମର ପାଖେ ରହେବା 2x plus 3y plus 3x minus 2y ରହେଲା। ତ ଆମେ ଇନୁ କାଣା କର୍ମା? A plus b ଲେଖମା, ଆମେ ସଦୃଶ ପଦ ମାନଙ୍କୁ ମିଶେଇ ନେମା। 2x plus 3x, 5x। ତ ଇନୁ ଆମେ କାଣା କର୍ମା? 3y minus 2y ଅଛେ, 3 ନୁ 2 ଗଲା କେତେ ହେବା ଆମର? ଖାଲି y ହେଲା, ଖାଲି ଆମେ କାଣା ପାଏମା? y ପାଏମା। ଟିକେ ରହୁ, ଇଟା ଇନୁ ମାଇନସ୍ ଅଛେ, ଇଟା ମିଷ୍ଟେକ୍ ହେଇଛେ, ଇନୁ ଆମେ ମାଇନସ୍ ଦେମା। ତ ଇନୁ ବି ଆମର କାଣା ହେବା? ଇଟା ମାଇନସ୍ ହେବା। ତ ଆମର କାଣା ପାଏମା ଆମେ? ମାଇନସ୍, ଇନୁ ପାଏମା ଆମେ ମାଇନସ୍ 5y। ଠିକ୍ ଅଛେ? ଇନୁ କାଣା ଥିଲା? ମାଇନସ୍ ଥିଲା, ଆମେ ପ୍ଲସ୍ କରିଦେଇଥିଲି। ତ 2x minus 3y a plus b plus 3x minus 2y a plus b। ତ a plus b common ଗଲା ବେଲେ ଆମେ ଲେଖମା 2x minus 3y plus 3x minus 2y। ତ 2x plus 3x ସଦୃଶ ପଦ ମିଶିଗଲେ ଆଉ 3y minus 2y ମିଶିକରି 5y ହେଇଗଲେ। ତ ଏଇଟାକେ ଆମେ ଫିର୍ ଆମେ କାଣା କରିପାରମା? A plus b, ଯଦି ଆମେ 5 ଟେ କମନ ନେମା ତ x minus y ରହେବା। ତ ଆମେ ଏନ୍ତା ଲେଖିପାରମା, 5 into a plus b x minus y। ଠିକ୍ ଅଛେ? ତ ଆମର 22 ନମ୍ବର, ଗୁଟେ ନମ୍ବର ନେକ୍ସଟ ଲାଷ୍ଟ ରହେଲା, a square into x plus y, b square into x plus y plus x square into x plus y। ଠିକ୍ ଅଛେ? ତ ଦେଖ, କିଛି ଦେଖବାର୍ ନାଇନ, କମନ କାଣା ପଲେଇଯିବା? x plus y, x plus y। ତ ଆମେ କମନ ନେଇଗଲା x plus y, ତ ଆମର ପାଖେ କେତେ ରହେଲା? a square plus b square plus x square। x square ଅଛେ ବହିରେ, c square ତ ନାଇନ, ହଁ, x square. ତ ଏଇଟା ହଉଛି ଆମର ଆନ୍ସର, ଠିକ୍ ଅଛେ? ଏଇଟା କାଣା ହେଲା? ଆମର 22 ର ଆନ୍ସର ହେଲା। ଇନୁ c square ଦେବାର କଥା, ବହିରେ ବି ଆମର କେତେ ଦେଇଛେ? x square ଦିଆ ହେଇଛେ। ତ ଦେଖିନବ ତୁମେ, ଇନୁ c ହେବା କି x ହେବା, ବହିରେ ତ x square ଅଛେ, ତ ମୁଇଁ x square ଲେଖିଛେଁ। ତ ଆନ୍ସର ଏତ୍କି ଆମର ବାହାରିବା। ତ ଆମର 4A ଅନୁଶୀଳନୀ 4A complete ହେଲା। ନେକ୍ସଟ ଆମେ 4B ପଢ଼ମା, ଠିକ୍ ଅଛେ?